ଯିମା, ଆଡଭେଞ୍ଚର ଯିମା ହେଲେ। ମଜା ଆଏବା। मजा नहीं आता। डे आएगा तो उस दिन होगा पार्टी, स्टार्ट करेंगे मटन खाने का। मटन ही खाएंगे, दूसरा तो नहीं खाएंगे। भाई को बोलेंगे। ଗୁଡ୍ ଇଭିନିଂ, ଆପଣମାନକେ ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନ୍ୟୁ ବ୍ଲଗ୍ ଥି। ବହୁତ ଦିନ ପରେ ବ୍ଲଗ୍ ବନଉଛେଁ। ଜର୍ରେ ପୁରା ଜର୍ ଧରିଛେ ମତେ, କାଣା ପୁରା କହିବି, ଜର୍ ହିଁ ଧରିଛେ। ତ ବିଜି ବି ଅଛେଁ, ଘରେ ବହୁତ କାମ ବି ପଡ଼ିଯାଇଛେ, ଲୋଡ୍ ପଡ଼ିଯାଇଛେ, ଦୁକାନରେ ବସିଛେଁ। ତ ବହୁତ ଦିନ ପରେ ବ୍ଲଗ୍ଟା ବନଉଛେଁ। ତମେ ଭାବୁଥିବ କି କାଁ ଯେ ବ୍ଲଗ୍ଟା ନି ଆଇବାର୍ କରି, ତ ବ୍ଲଗ୍ଟା ବନଉଛେଁ। ଦେଖ, ଆଇଛେ ମୋର୍ ଭାଇ ଗୁଟେ, ବସିଛେ, ବ୍ଲଗ୍ ବନା ଗୁଟେ କହୁଛେ, ତ ବ୍ଲଗ୍ ବନଉଛେଁ। ବହୁତ ମୁଟେଇ ଯାଇଛେ, କାଁ ହେଲା ନା, ଶ୍ରାବଣ ଥିଲା ନା, ଶ୍ରାବଣ ଶିକାର ବହୁତ ଖାଇ ଦେଇଛନ୍। ଏ ମୁଇଁ ଖାଇ ନି ପାରି, ବହୁତ ଖାଇଛନ୍ ଧରକୁନ୍। ମୋର୍ ଆଁଖ୍ କାନ୍ ବି ଢୁକି ଯାଇଛେ, ଦେଖ, ଜର୍ ଧରିଛେ। ଦେଖ, ଡ୍ୟୁଟିଟା ଡ୍ୟୁଟି ହେ, ତ ଡ୍ୟୁଟି ହିଁ କରୁଛୁ। ଏକା ଯେନ୍ ଖାଇଛନ୍, କେତେ ଖାଇଛନ୍? Daily 1 kilo. तो मटन ही भी खा रहा था। मटन, चिकन, मछली, मछली। हर चीज खा रहे थे लोग। क्या करें? क्योंकि वो नहीं खा रहा था तो उसका हिस्सा का हम लोग को खाना पड़ रहा था। कोई तो हम खाली, हम तो खाली पकौड़ी खा रहे थे। पकौड़ी और क्या खा रहे थे? वो भी खुद ही छान रहा था। एप्पल, तभी खाने मिल रहा था। अच्छा, और 2-3 दिन बाद खाना पड़ेगा। एक ब्लॉग आएगा पार्टी का, हम लोग का। पिंटू भाई का। पिंटू भाई का बर्थडे आएगा तो उस दिन होगा पार्टी, स्टार्ट करेंगे मटन खाने का। मटन ही खाएंगे, दूसरा तो नहीं खाएंगे। भाई को बोलेंगे मटन ही लाएंगे। ତ ଦେଖ, ଆମର୍ ଦୁକାନକେ ଦେଖିଦିଅ, ଆମର୍ ଫୁଲ୍ ବି ଦେଖିଦିଅ। ତବିୟତ ଖରାପ ଅଛେ, ହେଲେ ବି ଦୁକାନ ଆସିକି ପଡୁଛେ। କାଁ କରବ? ମୁଇଁ ଆସିଲେ ନି ଚଲେ, ଥଣ୍ଡା ବହୁତ ଅଛି, ନି କର। ଆଇଯିମି, ଆଗଲା ମାସ ଯିମି, ପୁରା ଡ୍ରିମ୍ ପୁରା ହେବା। ସେଟା ତମର ବି ଡ୍ରିମ୍ ଥିବା। ତ ଗେସ୍ କର, କାଏଁ ଡ୍ରିମ୍ଟା ଥିବା, କେନ୍ ଜାଗା ଯିମି? ପ୍ଲାନିଂ ଚାଲିଛେ, ଦେଖ। ହଉଛେ କି ନି? ଗୁଲାପ ଫୁଲ୍ ଅଛେ ଦେଖ, କାହାକେ ଦରକାର ଥିବା ହେଲେ କହେବ। ବହୁତ ମେହନତ, ବହୁତ ବନ୍ଦ କରି କରି ବି ଖୁଲୁଛେଁ। ଯଦି ଭାରତ ପେ ବି ଅଛେ, ଅନଲାଇନ୍ ଯାହାକେ କରବାର ଅଛେ, ହର୍ ଚିଜ୍ ମିଲସି, ହର୍ ଚିଜ୍ ଆଭେଲେବଲ୍ ଥିସି। ମୁଡ୍ ବି ଆଉ ଜର୍ ବି ଧରିଛେ ମତେ, କି ବି ହେଇଛେ, ଲେକିନ୍ ଆମେ ରାକ୍ଷୀ ବନେଇ ନି ପାରୁଁ, ବହୁତ ପ୍ରୋବ୍ଲେମ୍ ଅଛେ। ମେଡିକାଲ ସପ୍ ସବେ लेकिन मोके नहीं बताया। हैं, कहला। दुकान पर रहा हूँ दुकान में। ପକୋଡ଼ି। ଖାଲି ମକେ OTP ଦବ, ମୁଇଁ ଭ୍ୟାକ୍ସିନ୍ କେ ଭ୍ୟାକ୍ସିନ୍ କେ ଲେଇ, ମାନେ ସବୁବେଳେ ଖାଇছি। लेकिन ओके वो मन नहीं बुझा पाए, हमें नया निकला ही है। ତ ଏ ବ୍ଲକ୍ କରିଦେ। ତ ଏ ଜନ୍ ଆଧାର ସିମ୍ ବାହାର ଲେଖାନ ଜନ୍ ଆଧାର କାର୍ଡ ଫଟୋ ଫଟୋ ଲାଗି ରହେ ନି, ଓହେ ଲିଖି ଦା ଦୁକାନ। इसके ब्लॉक के दो। ହଁ, ବ୍ଲକ୍ କେ ଦା। ଏଟା ଚିଣ୍ଟୁ ଆମର ମହାନନ୍ଦିଆ ବାବୁକେ ମେଡିସିନ୍ ଯାହାକେ ଦରକାର ଥିବା, ଅନଲାଇନ୍ ବି ଦେସୁଁ। ପାରୁଥିବ, ରେଲୱେ ଫାଟକ ଆଏ ଆମର ଏଟା, କାଁସବାହାର ରେଲୱେ ଫାଟକ। କେତେ ଆନିଥିଲ ପକୋଡ଼ି? 40ର। ନି ପୁରଲା ରେ। ସକାଳ ହେଇଛେ ଆଉ ମୁଇଁ ମିଠା ଆନିକି ଆଇଛେଁ ଦୁକାନର ଲାଗି। ତ ଜାଗାଟା ଦେଖି ପାରୁଥିବ, ବିଲେଗଡ଼। କାଲି ରାକ୍ଷୀ ଦୁକାନ ଖୁଲା ଅଛେ। ମୁଇଁ ବି ସକାଲୁ ଆଇଯାଇଛେଁ ଦୁକାନ ଖୁଲବାର୍ ଲାଗି। ମିଠା ସରି ଯାଇଛେ ତ ମିଠା ନେଇକି ଦୁକାନ ଆଇଛେଁ। ସୋ କେନ୍ କାମରେ ବିଜି ଥିଲେ ଦେଖି ପାରୁଥିବ। ବହୁତ କମ୍ପ୍ଲିଟ୍ ହେଲା, ଛାତ ଢାଲେଇ କରବାର ଅଛି। ସୋ ମୁଇଁ ଦୁକାନ ଲାଗି ବାହାରେ, ଆଗଲି ବ୍ଲଗ୍ କେ ଦେଖ। ବୋଲତେ ମୋର୍ ଭାଇ ଗୁଟେ ହେଇଗଲା, ଇଏ କେବେ ବ୍ଲଗ୍ ନେ ନି ଆସି, ସୋନୁ ହେ ତାର୍ ନା। ଆର୍ କେବେ ଇ ବ୍ଲଗ୍ ନେ ନି ଆସି ବୋଲେ କହେସି। ଏନ୍ତା କାଇଁ ବୁଲବାର ବାଲା ବନା। ଯିମା ବୁଲିକ୍ ଲାଗି ହେଲେ, ଆଡଭେଞ୍ଚର ଯିମା ହେଲେ। ମଜା ଆଏବା। ମଜା ନି ଆସେ। ଡ୍ରମ୍ ଧରିକି କାଇ ଦୁକାନକେ ଆସିଯାଇଛେଁ। ତ ଆଉ ଲମ୍ବା କିଛି ନି କରେ, ଆଉ କିଛି ମ୍ୟାଟର୍ ବି ନିନ ଭିଡ଼ିଓ ବନାବା। ତ ବ୍ଲଗ୍କେ ଇନ ଏଣ୍ଡ କରୁଁ, ନେକ୍ସଟ ବ୍ଲଗ୍‌ନେ ମିଲମା।